ତମର ଚାବା ଚୁବି ନି କରୁଛ କୁକୁର? ନାଇଁ, ନାଇଁ, ନାଇଁ। ଜେନି ନି ଚାବେ। ଆଉ ସବୁ ଠିକ୍ ଠାକ୍ ତ? ସବୁ ଭଲ୍। ଆରୁ କିଛି ପ୍ରୋବ୍ଲେମ ତ ନାଇଁ? ନାଇଁ, ନାଇଁ, ବଢ଼ିଆ ଲାଗଲା। ହଉ, ସ୍ୱାଗତ, ସ୍ୱାଗତ। ବଢ଼ିଆ ଅଛି, ଧନ୍ୟବାଦ। ୱେଲକମ୍। ତ ଦେମୁ। Hello friends, good morning. ଆଜି ହଉଛି ୱିକଲି ସଟଡାଉନ୍, ଶନିବାର। ଆଉ ପୁରା ଭବାନୀପାଟଣାର ପୁରା ଟାଉନ୍ ଏକା ସୁନସାନ ପୁରା। ତ ସକାଲୁ ସକାଲୁ ଭାରି ଦୁଃଖର ଖବର, ମୁଇଁ ପେଟ୍ରୋଲ ପକାଲି, ପେଟ୍ରୋଲର ରେଟ୍ ଯାହା ହେଲା ନା ପ୍ରଭୁ, ଆଉ କାଣା, ସାଇକେଲ ଧରିକରି ଫେର୍ ଆର୍ ଥରେ ଆନା ଜାନା କରବାକେ ପଡ଼ବା ଆର୍ କେଁ। ହଉ ଛାଡ଼ନ୍, ଯାହା ତାଙ୍କର ଇଚ୍ଛା ଆଉ। ତ ଭବାନୀପାଟଣାର ମାହୋଲ ତ ଠିକ୍ ଅଛେ, ଲୋକମାନେ ଠିକ୍ ମାନୁଛନ୍, ବେଶୀ ଭିଡ଼ ଭାଡ଼ ନାଇଁ ନା ଆଜି ସଟଡାଉନରେ। ତ ଯିମା ଆଗକେ, ରାସ୍ତାରେ ଫେର୍ ନୂଆ ନୂଆ କଥା ପଡ଼୍ସି ସବୁଦିନ, ସବୁଦିନ ସବୁ ସକାଲ ସବକର୍ ଲାଗି ନୂଆ ଏ। ତ ଯିମା। ଏବେ ମୁଇଁ ଭବାନୀପାଟଣାରୁ ଡାଇରେକ୍ଟ ଖରିଆର ଯିବି, କିଛି କାମ ଲାଗି ଯାଉଛେଁ। ଆଜି ନାଇଁ ବାହାରବାର କଥା, ଫିର୍ ବି କିଛି ଜରୁରୀ କାମ ଅଛେ, ତ ଯିବାକେ ପଡୁଛେ। ତ ଦେଖମା ଆଗକେ ଫେର୍ କାଣା କାଣା ନୂଆ ନୂଆ ଜିନିଷ୍, ଠିକ୍ ଅଛେ। ବାପ ରେ, ରାସ୍ତା ପୁରା ଖାଲି। ଆଉ ମୁଇଁ ପହଞ୍ଚିଲି ଏବେ ତୁର୍କେଲ। ଇଟା ତୁର୍କେଲ ପାଖର ଗୁଟେ ବଡ଼ ବ୍ରିଜ୍। ଇନ ମାନେ ଖରା ମାସେ ବି ଭଲ୍ ପାଣି ଯାଉଥିସି, ମାନେ ଇ ନଦୀର ପାଣି ବହୁତ କମ୍ ଟାଇମ୍ରେ ଯେନ୍ଟାକି ଶୁଖ୍ସି, ଲେକିନ୍ ସବୁବେଲେ ପାଣି ଯାଉଥିସି। ଆଉ ଇନର୍ ଭବାନୀପାଟଣା ଯିବାର ରାସ୍ତା ଇନର୍ ଖାସ୍ ଜିନିଷ୍ ହେଲା, ଖରା ମାସେ ଇ ଜାଗାରେ ବହୁତ ତରବୁଜ ଚାଷ୍ ବେଶୀ ହେସି। ଆଉ ଏ ରାସ୍ତା ରାସ୍ତାରେ ବହୁତ ତରବୁଜ ବସଉଥିସନ୍। ଏବେ ପୁରା ଖାଲି। ଯେବେ ବି ଆସବେ ଇନ ତରବୁଜ, ଖରା ମାସ ହେଲେ ତରବୁଜ ନିହାତି ନେଇକିନା ଯିବେ। ଦେଖନ୍, ଭିଉଟା ଦେଖନ୍। ପାହାଡ଼ ଗୁଟେ ଅଛେ ଦେଖ, ପୁରା ପଥରରେ ଭରି ହେଇଛେ ପୁରା। ପୁରା ଟୋଟାଲ ପଥର। ତ ଫାଇନାଲି ପହଞ୍ଚି ଗଲି ଖରିଆର। ପୁରା 1.5 ଘଣ୍ଟାର ସଫର ପୁରା ଜଣା ନି ପଡ଼ଲା, ବିକଜ୍ ଗାନା ଶୁନି ଶୁନି, ଗାନା ଗାଇ ଗାଇ ଆସି ଆସି ଜଣା କା ନି ପଡ଼ଲା ରାସ୍ତା। ତ ଯେନ୍ତା ପହଞ୍ଚିଛେ, ବର୍ଷା ଷ୍ଟାର୍ଟ ହେଇଗଲା ନା। ଖରିଆରରେ ବର୍ଷା ଜୋରଦାର ହେବା ଭଳିଆ ଲାଗୁଛେ। ବର୍ଷାରେ ବି ଏନ୍ଜୟ କର୍ମା। ଏବେ ଡାଇରେକ୍ଟ ଯିମି ମାମୁଁ ଘର୍। ମାମୁଁ ଘର୍ ଫେର୍ ଟାଉନ୍ର ଭିଡ଼ିଓ ଦେଖମି, କରିପାରୁନି କରମି। ମାର୍କେଟ ପୁରା ସୁନସାନ। ଫାଇନାଲି ପହଞ୍ଚି ଗଲି। ଏବେ ଯିମା ବୋଧେ ସେଟା ଆମର ସନରାଇଜ୍ ଭାଇ ଅଛନ୍ ବୋଧେ ଲାଗୁଛେ, ଜଣା ପଡୁଛେ। ତ ଯିମା, ଚାଲୁନ୍। ଓହୋ, ନୂଆ ନୂଆ ସବୁ। ଏ ବୁଆ, ତମର କୁକୁର ମାନକେ ଘୁଚାଅ, ଘୁଚାଅ ଆଗେ। ଷ୍ଟାର୍ଟ। ଓ, ଫାଇନାଲି ପହଞ୍ଚିଗଲି। ତମର ଚାବା ଚୁବି ନି କର ତ କୁକୁର? ନାଇଁ, ନାଇଁ, ନାଇଁ। ଜେନି ନି ଚାବେ। ଆଉ ସବୁ ଠିକ୍ ଠାକ୍ ତ? ସବୁ ଭଲ୍। ଆରୁ କିଛି ପ୍ରୋବ୍ଲେମ୍ ତ ନାଇଁ? ନାଇଁ, ନାଇଁ, ବଢ଼ିଆ ଲାଗଲା। ହଉ, ସ୍ୱାଗତ, ସ୍ୱାଗତ। ବଢ଼ିଆ ଅଛି, ଧନ୍ୟବାଦ। ୱେଲକମ୍। ତ ଦେମୁ। ଏନ୍ତି ନାଇଁ କରି କଥା ହେଇକରି ବୋଲା ନାଇଁ। ଏବେ ଯଦି ବ୍ୟାକ୍ କ୍ୟାମେରା। ସୋ ଫ୍ରେଣ୍ଡସ୍, 1.5 ଘଣ୍ଟାର ଜର୍ଣ୍ଣି। ରାସ୍ତାରେ ଖରିଆର ଯେନ୍ତା ପହଞ୍ଚୁ ପହଞ୍ଚୁ ବର୍ଷା ହେଲା। ଆଉ ଫାଇନାଲି ମାମୁଁ ଘର ପହଞ୍ଚି ଗଲି। ହେଭି ବ୍ରେକଫାଷ୍ଟ ଗୁଟେ ହେଇଥିଲା କିନ୍ତୁ ଆଜି। ଆଉ ଏଇଟା ହେଲା ମୋର ମାମୁଁର ପୁଅ। ହ୍ୟାଲୋ। ତାକେ ବି ବହୁତ ବହୁତ ଭଲସେ ଜାଣିଥିବ। ତାର ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ବି ଅଛେ, ମୁଇଁ ଡିସ୍କ୍ରିପସନ୍ରେ ମୋର ଲିଙ୍କ୍, ତାଙ୍କର ଲିଙ୍କ୍ ଦେଇଦେବି। ସମସ୍ତେ ତାଙ୍କର ବି ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଆଏସି। ତୋର ଚ୍ୟାନେଲ୍ର ନାଁ କାଣା କି? ଶୁଭମ sunrise, SUBHAM SUNRISE। Sunrise. ଆଉ ଜଣେ ବି ଅଛନ୍ ମୁନ୍ ରାଇଜ୍, ତାଙ୍କେ ମୁଇଁ ଦେଖାବି ଆଉ ଗୁଟେ ପାର୍ଟରେ। ମୁନ୍ ରାଇଜ୍ କେ ବି ଦେଖାବି, ତାଙ୍କର ଇଣ୍ଟ୍ରୋଡକ୍ସନ୍ ବି ଦେବି। ସୋ ଭାଇ ଭଉଣୀ ମାନେ, ବହୁତ ଦିନ ପରେ ସିଦ୍ଧାର୍ଥ ଭାଇ କେ ମିଟ୍ କଲି, ବହୁତ ଖୁସି ଲାଗଲା। ଆଉ ଏଟା ନାନାର ପୁଅ ଆସିଛେ, ଆଉ ଆଜି ଆଲୋକର ବ୍ଲଗ୍ କେ ବି ସପୋର୍ଟ କରନ୍, ବହୁତ ଭଲ ଲାଗୁଛେ। ସୋ ଏତ୍କି ଏକା କହବି, thank you. ଆଉ ଆଜି ତ ବହୁତ ପ୍ରୋଗ୍ରାମ୍ ମାନେ ଅଛେ, ବହୁତ କିଛି ଏବେ ଭିଡ଼ିଓ ମାନେ ସୁଟ୍ କରବାର ଅଛେ। ଏବେ ତାଙ୍କର ଫାର୍ମ ହାଉସ୍ ଆଡ଼େ ବି ଯିମା, ସ୍ପେଶାଲ କିଛି ଅଛେ ସେନ। ଆଉ ନେକ୍ସଟ ଭିଡ଼ିଓରେ ଫେର୍ ମିଲମା, ଆଉ କାଁ ଯିମା। ବାପରେ ବାପ, ଲଞ୍ଚରେ ହେଭି ଖାନା, ହେଭି ଖାନା ସରଲା ପରେ ଏତେ ବଢ଼ିଆ ନିଦ୍, ଉଫ୍। ତାର ସାଙ୍ଗେ ସାଙ୍ଗେ ଯେନ୍ତା ଶୁଇକିନା ଉଠୁଛେଁ, ସ୍ପେଶିଆଲ ଗାଜର କା ଜୁସ୍। ଆପଣ ମାନେ ଚିୟର୍ସ। ଚିୟର୍ସ, कैसा लग रहा है? ଗ୍ଲାସ୍ ଫାଟିଗଲା ହୋ। ବାପ ରେ ବାପ, ଯାହା ତ ମୋଟା ଅଛେ ଅଛେ, ମାମୁଁ ଘର ଆସିଲା ଖାଲି ଜୁସ୍ ପିଏ ପିଏ ଆର୍ ମୋଟା ହେଇଯିବି ନା ଭଳିଆ ଲାଗୁଛେ। ବଟ୍ ବହୁତ ହେଲ୍ଦି, ପିଇବାର କଥା। ଫାଇନାଲି ଡିନର କମ୍ପ୍ଲିଟ୍। ଆଉ ଆମର୍ ଭାଇକୁ ଦେଖ, ରାତିରେ 11 ବାଜିଗଲାନ, ଫିର୍ ବି ପୁରା କାମରେ ବିଜି ଅଛନ୍। ଆଉ ମୁନରାଇଜ୍ ଭାଇ ଅଧା ଅଧା ଶୋଇଛନ୍। ସତ୍ କଥା ଏକା କହେସନ୍ ନା, ମାନେ ମଜା ମସ୍ତି ଟାଇମ୍‌ରେ ଏତେ ଜଲ୍ଦି ଟାଇମ୍ ପଲେଇ ଯାସି ଯେ କିଛି ଜଣା ନାଇଁ ପଡ଼େ, ହଁ କି ନାଇଁ? ଆଜି ବହୁତ କିଛି ମାନେ ଭିଡ଼ିଓ ସୁଟିଂ ହେଇଛେ। ଆଉ ଆଜି ଗୁଟେ ଖାସ୍ ହେଲା, ମୋର୍ ଗୁଟେ ଛୋଟିଆ ଆଲବମ୍, ଓଡ଼ିଆ ଆଲବମ୍ ଗୁଟେ ବନେଇଛେଁ ମୁଇଁ। ସେଟା କାଲି ନି ତ ପରଦିନ ମୁଇଁ ସେଟା ଛାଡ଼ବି। ବହୁତ ବଢ଼ିଆ ହେଇଛେ, ମଜା ଲାଗିଛେ ଭିଡ଼ିଓ ସୁଟିଂ କରବାରେ। ଆଉ ସେ ଭିଡ଼ିଓରେ ଆମର ଶୁଭମ ଭାଇ ଆଉ ସତ୍ୟମ ଭାଇ ବହୁତ ହେଲ୍ପ କରିଛନ୍। ଭିଡ଼ିଓ ବହୁତ ଭଲ୍ ଲାଗ୍ବା। ପରଦିନ ସେ ଭିଡ଼ିଓ ରିଲିଜ୍ ହେବା, ଠିକ୍ ଅଛେ? ତ ଆଜିକା ଲାଗି, ତ ଆଜି ପାଇଁ ଏତିକି ଥାଉ। କାଲି ପୁଣି ଦେଖା ହେବା ପୁଣି ନୂଆ ଭିଡ଼ିଓରେ। ଗୁଡ୍ ନାଇଟ୍, ଶୁଭରାତ୍ରି, ଜୟ ଜଗନ୍ନାଥ।